ଦେଖ, ତୁମେ ମିର୍ଚାର ସାଇଜ୍‌କେ ବଢ଼ାବାର୍ ଲାଗି ମୁଇଁ ଆଜ୍ ଆପଣମାନଙ୍କୁ ଗୁଟେ, ତାର୍ ମାନେ ଆପଣମାନଙ୍କୁ କେନ୍ କେନ୍ ନ୍ୟୁଟ୍ରିଏଣ୍ଟ ଲାଗ୍ସି ଯେ ମୁଇଁ ଆଜ୍ ଆପଣମାନଙ୍କୁ କହେମି। ଦେଖ, ଆପଣ ମାନେ ଏଇ ଯେନ୍ ଆମର ଏଇ ଚାଷ୍, ଏଇଟା ମିର୍ଚାର ଫଲ୍ ମାନେ ଏତ୍କି ଏତ୍କି ହେଲାନ, ଇତାର୍ ସାଇଜ୍ ଆଉ ଲେନ୍ଥ ନିହାତି ଭାବରେ ଦରକାର। ଇଥିନ୍ ସାଇଜ୍ ମେନ୍ କରି ସାଇଜ୍‌କେ ବଢ଼ାବାର୍ ଲାଗି ଜହ କରି ଆମର୍ ଚାଷ୍‌ରେ ଫସ୍ଫରସ୍‌ର ଦରକାର କରସି, ଫେରସ୍‌ର ଆଉ କ୍ୟାଲସିୟମ୍‌ର ଜହ କରି ଦରକାର କରସି। ଆଉ ଲେନ୍ଥକେ ବଢ଼ାବାର୍ ଲାଗି, ଲମ୍ବାକେ ବଢ଼ାବାର୍ ଲାଗି ଜହ କରି ଦେଖ, ନାଇଟ୍ରୋଜେନ୍‌ର ବି ଦରକାର କରସି। ଯଦି ଆପଣମାନେ ଯଦି 1846 DAP ଦେବେ କି NPK ଯଦି 1261 ଦେବେ ବୋଲେ ଇଥିନ୍ ସାଇଜ୍ ବି ଠିକ୍ ହିସାବେ ଆସିପାରବା ଆଉ ଲେନ୍ଥ ବି ଠିକ୍ ହିସାବେ ଆସିପାରବା। ଆଉ ଯଦି ଆପଣମାନେ ବୁନସେର୍ ଆଡ଼ୁ ଯଦି ଦଉଛନ୍ ବୋଲେ, କ୍ୟାଲସିୟମ୍ ନାଇଟ୍ରେଟ୍ ବି ଦଉଛନ୍ ବୋଲେ, ସାଇଜ୍ ଆଉ ଲେନ୍ଥ ଠିକ୍ ହିସାବେ ଆପଣମାନଙ୍କର ମିର୍ଚା ତାର୍ ମାନେ ଚାଷ୍‌ରେ ଯଦି ସାଇଜ୍ ଆଉ ଲେନ୍ଥକେ ଠିକ୍ ହିସାବେ ଆନବାର୍ ଲାଗି ଚାହୁଁଛନ୍ ବୋଲେ, ଇ ନ୍ୟୁଟ୍ରିଏଣ୍ଟ ମାନଙ୍କୁ ଆପଣମାନେ ଦେଇପାରବେ। ଆଉ ଇ ଇନଫରମେସନ୍ ଆପଣମାନଙ୍କୁ କେନ୍ତା ଲାଗଲା, ଜରୁର ଆପଣମାନେ କମେଣ୍ଟ ମାଧ୍ୟମରେ ଜଣଉନ୍। ଆଉ ଭିଡ଼ିଓ ଯଦି ଭଲ୍ ଲାଗଲେ ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଆଉ ଯଦି ଇନଷ୍ଟାଗ୍ରାମରେ ଦେଖୁଛନ୍ ବୋଲେ ଫଲୋ ବି ଟିକେ କରିଦେବେ। Bye bye.